ପତର୍ ସବୁ ନି କାଟ। ବାସ୍। କେନ୍ତା ପ୍ରକାରେ ଜାନଲ କହୁଛ ଏଇ ଚାଷଟା? ଲୋକମାନେ କରଲେ ବେଲେ ଦେଖିକରି କରଲୁଁ। ଆଉ ଏବେ। ନମସ୍କାର, ଜୟ ଜଗନ୍ନାଥ। ମୁଁ କୁଲମଣି, ଆପଣ ଦେଖୁଛନ୍ ଗାଉଁଲିଆ ଫାର୍ମିଂ ଓଡ଼ିଶା ୟୁଟ୍ୟୁବ୍ ଚ୍ୟାନେଲ୍ରେ। ଆମେ ଆସିଛୁଁ ଭୋଜପୁର ଜଳଙ୍ଗଲି ପଞ୍ଚାୟତର ଗୁଟେ ଛୋଟିଆ ଗାଁକେ, ବଡ଼ଗାଁ ବ୍ଲକ। ତ ଏଠାନେ ଆମର୍ ମହିଳା ଚାଷୀ ଜଣେ ବହୁତ ବ୍ରୋକଲି ଚାଷ କରିଛନ୍। ତ ଆମେ ତାଙ୍କେ ପଚରାମା, ଜାନମା କେନ୍ ପ୍ରକାରରେ ଇ କୋବି ଚାଷଟା କରୁଛନ୍, ଆଉ ତାଙ୍କର୍ ଠାନୁ ବୁଝମା। ମା, ନମସ୍କାର। ନମସ୍କାର। ଆଚ୍ଛା, ଆପଣଙ୍କର ପରିଚୟ ଟିକେ ଦଉନ୍। ତମର ନାଁଟା? ନାଁଟା? ପାଶାମତୀ ନାୟକ। ପାଶମତୀ ନାୟକ। ନାୟକ। ଆଚ୍ଛା, ଗାଁଟା? ଗାଁଟା ଜରଙ୍ଗଲି, ଭୋଜପୁର। ଭୋଜପୁର ନା? ଆଚ୍ଛା, ପଞ୍ଚାୟତଟା କାଣା ଏଇଟା? ଜରଙ୍ଗଲି। ଜରଙ୍ଗଲି? ଜରଙ୍ଗଲି। ଆଚ୍ଛା, ଏ ବ୍ଲକଟା? ବ୍ଲକଟା ବଡ଼ଗାଁ। ଏ ଜିଲ୍ଲା? ଜିଲ୍ଲା ସୁନ୍ଦରଗଡ଼। ସୁନ୍ଦରଗଡ଼ ନା? ଆଚ୍ଛା, ଏଇ ଯେନ୍ ବ୍ରୋକଲି ଚାଷ କରୁଛ, କେନ୍ତା ପ୍ରକାରେ ଜାନଲ କରୁଛ ଏଇ ଚାଷଟା? ଲୋକମାନେ କରଲେ ବେଲେ ଦେଖିକରି କରଲୁଁ। ଆଉ ଏବେ ପହଲେ ଜୁତି ଦେଲୁଁ। ହଁ। ଜୁତିକିରି ଧରି କରି ଗାର୍ ଘିଚିକିରି। ଆଚ୍ଛା, ଆଚ୍ଛା। ଖତୁ ଦେଇଦେଲୁଁ, ଖତୁ ଦେଇକରି ଜଗାଲୁଁ। ଜଗେଇ ସାରଲା ପରେ ପାଲଟଲା ବେଲେ କୁଡ଼ା ମାରିଦେଲୁଁ। ହଁ, ହଁ। କୁଡ଼ା ମାରିକରି ସାର୍ ଦେଲୁଁ ଆଉ ପାଏନ୍ ଚୁପାଲୁ। ହଁ। ଏଇ ଯେନ୍ ଇଟା ତାର ମଞ୍ଜି ଜଗା ଯିସି କି ତାକେ ପହ୍ଲା ପକା ଯିସି, କାଣା କେନ୍ତା? ହଁ, ଚାରା କରାଯିସି। ବୋଇଲେ ନିଜେ ଚାରା କରିଥିଲ କି କିଣି ଆଣିଥିଲ? ଏନ୍ତେ ଚାରା କରିଥିଲୁ। ଚାରା କରିଥିଲ? ହଁ, ମଞ୍ଜି ଘିନି ଆନିକରି ଚାରା। ଆଚ୍ଛା, ଚାରା ପ୍ରସ୍ତୁତି କେନ୍ତା କରାଯିସି? ଆମର ଚାଷୀ ଭାଇ ମାନଙ୍କୁ ଟିକେ କହୁନ୍। ଚାରା କରାଯିସି ଏଦେ ମଞ୍ଜି ଏଦେ ଡୁହରି ବନେଇ ଦେସୁଁ। ହଁ, ହଁ, ଡୁହରି ବନେଇ ଦେସୁଁ, ତାପରେ ଖତୁ ଦେଇ ଦେସୁଁ। ହଁ। ଖତୁ ଦେଇକରି ସାର୍ ଦେଇ ଦେସୁଁ। ହଁ। ସାର୍ ଦେଇକରି ମଞ୍ଜି ପକେଇ ଦେସୁଁ। ମଞ୍ଜି ପକେଇ ଦେଇକରି ମାଏଟ୍ ଢାପି ଦେସୁଁ। ହଁ। ମାଏଟ୍ ଢାପିକରି ପାଏନ୍ ଦେଇ ଦେସୁଁ। ଆଚ୍ଛା, ଡାଲ୍ ଡୁଲା ଢାପସ ଢାପ ତାର ଉପରେ? ଉପରେ ଡାଲ୍ ନି ଢାପୁ, ମାଏଟ୍ ଢାପି ଦେସୁଁ। ମାଏଟ୍ ଢାପି ଦେସ? ମାଏଟ୍ ଢାପି ଦେସୁଁ। ଆଚ୍ଛା, ଆଚ୍ଛା। ତ ହେଟା କେତେ ଦିନରେ ଇଏ ହେସି, ମାନେ ତାର ପ୍ରସ୍ତୁତି ହେଇଯିସି ଚାରାଟା? ଚାରାଟା? କେତେ ଦିନ ଲାଗ୍ସି ହେଲେ? ଜାଡ଼ ମାସେ ହେଲେ ଲେଟ୍ ଲାଗ୍ସି, ଆଉ ଖରା ମାସେ ହେଲେ 8 ଦିନ ଥିକି ଗଜା ହେଇଯିସି। ହଁ। ତାରପରେ ସେ ଜଗାବାର ବତର କେତେବେଲେ ହେସି? ଜଗାବାର ବତର ମାସେ। ମାସେ ଲାଗିଯିସି ନା? ମାସେ ଲାଗିଯିସି। ଆଚ୍ଛା, ଆଚ୍ଛା। ଏଇ ଯେନ୍ ଗଛ୍ ଜଗଉଛନ୍, ତ କେତେ କେତେ ଦୂରେ ଜଗଉଛନ୍ ଏଟା? ଇଟା ମୁଇଁ ତ ଫୁଟ କହି ନି ପାରେ। ହେଲେ ଫେର୍ ମିନିମମ୍ ତମର ହାତ ହିସାବ। ହଁ, ହାତେ, ହାତେ। ଆଚ୍ଛା, ହାତେ ଛାଡ଼ିକି ଲଗଉଛନ୍ ନା କି ନି? ହଁ, ହାତେ। ଧାଡ଼ିକେ ଧାଡ଼ି ଲଗଉଛନ୍ ନା କି? ହଁ, ଧାଡ଼ିକେ ଧାଡ଼ି। ଆଚ୍ଛା, ଆଚ୍ଛା। ଏ ତମର ପାଏନ୍ର ସୁବିଧା କେନ୍ତା କରିଛ ଏଟା? କୁଆଁ ଅଛି କି ବୋରିଂ ଖୋଲିଛ କେନ୍ତା? ନଏଦ୍ ଅଛି। ଆମର ଜୋର ଅଛି, ନଏଦ୍ ଅଛି ନା କି ନି? ହଁ, ନଏଦ୍। ତ ନଏଦ୍ ନୁ ପାଏନ୍ କେନ୍ତା ଗୋଟେ ଟେଙ୍ଗା ବନେଇଛ କି କାଣା? ମଟର ଅଛି। ମଟର ଥି ଚଲା। ଆଚ୍ଛା, ଚଲା। ଆଚ୍ଛା, ସରକାରୀ ସୁବିଧା କିଛି ପାଇଛ କି ହେନ୍ତା? ସରକାରୀ ପାଇଛୁଁ ମଟରଟା। ମଟର କାଣା ଇଏ ଆକାରରେ ଦେଇଥିଲେ? ହଁ। କେନ୍ତା ହେଟା ପାଇଥିଲ? ଆଘେ 5000 ଟଙ୍କା ବୁଝାଲୁ। ହଁ। ଆଉ ହେଟା ସୁନ୍ଦରଗଡ଼ ଅଫିସ ନୁକି। ଆଚ୍ଛା, ଆଚ୍ଛା। ଆନଲୁ। ହଁ। ଆଚ୍ଛା, ଏଇ ଯେନ୍ ବ୍ରୋକଲି ଚାଷ କରୁଛ, ତାହେଲେ ସେ କୋବି ଅପେକ୍ଷା ଇଟା କେନ୍ତା ଫାଇଦା ଏ, କାଣା କେନ୍ତା? ଫାଇଦା କହେଲେ କେନ୍ ଦିନେ ଫାଇଦା ହଉଛେ ଆଉ କେନ୍ ଦିନେ ବୁଡୁଛେ। ବୋଇଲେ ହେଟା କେନ୍ତା, ମାନେ ବଜାର ଠିକ୍ ନେଇ ନି ପାରବାର୍ କି କାଣା? ଏଇ ବଜାର କହେଲେ କେନ୍ ଦିନେ ବଜାର ତ ନଉଛୁଁ, ହଁ। ଯେ କେନ୍ ଦିନେ ବଜାର ମାର୍କେଟ ଇଆଦେ ଡାଉନ ହେଇଗଲା ହଉଛେ ଆଉ କେନ୍ ଦିନେ ବୁଡୁଛେ। ବୋଇଲେ ହେଟା କେନ୍ତା, ମାନେ ବଜାର ଠିକ୍ ନେଇ ନି ପାରବାର୍ କି କାଣା? ଏଇ ବଜାର କହେଲେ କେନ୍ ଦିନେ ବଜାର ତ ନଉଛୁଁ, ହଁ। ଯେ କେନ୍ ଦିନେ ବଜାର ମାର୍କେଟ ଇଆଦେ ଡାଉନ ହେଇଗଲେ ତ କେନ୍ ଦିନେ କମି ଯାଉଛେ? କମି ଯାଉଛେ, ଆଚ୍ଛା, ଆଉ କେନ୍ ଦିନେ ବଢି ଯାଉଛେ। ଆଚ୍ଛା, ଆଚ୍ଛା। ତ ଏଥି ଆଉ ସାର୍ କାଁ କାଁଟା ଦେଇଛ? ଆଉ ସାର୍ କିଛି ନି ଦେଇ। ଖାଲି ଗୋବର ଖତ ଦିଆ ହେଇଛେ ଖାଲି? ହଁ, ଗୋବର ଖତ ଆଉ ଟିକେ DAP potash ଦେଇଛୁଁ। ଆଚ୍ଛା, ଆଚ୍ଛା। ହେଲେ ଇତାର ଉତ୍ପାଦନ ମାନେ ପୁରା ଯେତେବେଲେ ଅମଲ ହେସି, କେତେ ଦିନ ସମୟ ଲାଗିଯାଉଛେ ଯେନ୍ ତମର ଚାରା ଜଗାବାର ଇଏନୁ, ହେଦିନୁ? 3 ମାସ। ପୁରା 3 ମାସ ଲାଗିଯାଉଛେ ନା? 3 ମାସ। ଆଚ୍ଛା, ଇତାର କେଜି ପ୍ରତି କେତେ ବିକୁଛ ଏଇଟା? 40। 40, 50, ଯେନ୍ ଯେତେବେଲେ ରେଟ୍ ଯେତେବେଲେ ରେଟ୍ ଅଛେ, 40 ଯାଉଛେ, 50 ଯାଉଛେ। କେନ୍ ମାର୍କେଟକେ ନଉଛ ଏଇଟା? ସୁନ୍ଦରଗଡ଼। ସୁନ୍ଦରଗଡ଼ ଖାଲି, ଆଉ କେନ୍ କେନ୍? ଆଉ ଜରଙ୍ଗଲେ ବଜାର। ଜରଙ୍ଗଲେ, କରମଡିହି। ହଁ, ସବୁ ବଜାର ନଉଛ ନାଇଁ? ସବୁ ବଜାରକେ। ଖାଲି ଇ ଚାଷ କରୁଛ କି ଆଉ କାଁ କାଁ ଚାଷ ଲଗେଇଛ? ଇ ଚାଷ ନେ ଅଛେ। ହଁ, ଆଉ କିଛି ନି? କିଛି ନି ନ। ଆଚ୍ଛା, ଆଚ୍ଛା। ପତର୍ ନି ରଖଲେ ସେ ଜୁଗରାବାର ବେଲେ ଫିର୍ ଗୁଣ୍ଡା ହେଇଯିସି। ପତର୍ ସବୁ ନି କାଟ। ବାସ୍। ହଉଛେ ନା? ଖାଲି ଇ ଚାଷ କରୁଛ କି ଆଉ କାଁ କାଁ ଚାଷ ଲଗେଇଛ? ଇ ଚାଷ ନେ ଅଛେ। ହଁ, ଆଉ କିଛି ନି? କିଛି ନି ନ। ଆଚ୍ଛା, ଆଚ୍ଛା। ହଉ, ବହୁତ ବହୁତ ଧନ୍ୟବାଦ ଆପଣଙ୍କୁ। ନମସ୍କାର। ନମସ୍କାର।